ତମେ ଭାବୁଛ ମୁଇଁ ଏତେ ଖରାରେ କାହିଁ ଚାଲି ଚାଲି ଯାଉଛେ? ତ ଗାଇସ୍, ଆଜି ଆମ ଗାଁରୁ କ୍ରିକେଟ ଖେଲବାର୍ ଲାଗି ଯାଇଛନ୍ ଆଉ ଫାଇନାଲ ଅଛେ। ତ କେନ୍ ଗାଁରେ ଅଛେ? ତେତେଲଖୁଟିରେ ଅଛେ। ଇନୁ ଆମର 10-12 କିଲୋମିଟର ପଡ଼ିଯିବା। ବଟ୍ କ୍ରିକେଟର କ୍ରେଜ୍ କାଣା ଯେ ମୁଇଁ ଆପଣମାନଙ୍କୁ ଦେଖାମି। ଖାଲି ଇଣ୍ଡିଆ ମାନକେ ସପୋର୍ଟ କଲେ ନି ହୁଏ, ଆମେ ଗାଁକେ ବି ସପୋର୍ଟ କରସୁଁ। ମାନେ ଗାଁ ଯେତେବେଲେ ବି ଜିତସି, ଫାଇନାଲ ଯାଏସି, ତ ମୁଇଁ ଦେଖବାର୍ ଲାଗି ଯାଏସି। ତ ଆଜି ସେନ୍ତା ଯାଉଛେ, ତ ଦେଖମା କାଣା କାଣା ହଉଛେ। ରାସ୍ତା ଯେତେ ଦୂର ହଉ, କିନ୍ତୁ ଗାଁର ମ୍ୟାଚ୍ ଅଛେ ଆଉ ସେଟା ଫେର୍ ଫାଇନାଲ, ଆମକେ ଯିବାକେ ହେବା। ମୋର୍ ସାଙ୍ଗରେ ମୁଇଁ ବାହାରି ଗନୁ କ୍ରିକେଟ ଦେଖବାର୍ ଲାଗି ତେତେଲଖୁଟି। ଇଟା ପରେ ଯେତେବେଲେ ଗନୁ, ପିଲାମାନେ ପ୍ରାକ୍ଟିସ କରୁଥନ୍। ଆରେ ହଁ, ମୁଇଁ ତ ଆମ ଟିମ୍ର ନାଁ କହେବାର୍ ଭୁଲି ଯାଇଛେ। ଆମ ଟିମ୍ର ନାଁ ହଉଛେ ପାୱାର 11। କ୍ରିକେଟରେ ସମସ୍ତେ ଜାନିଛନ୍, ଇ ବର୍ଷ ନି ହେଲେ ବି 12ରୁ 15ଟା ଫାଇନାଲ ଜିତି ସାରିଲାନୁ। ଖେଲ୍ ଷ୍ଟାର୍ଟ ହେବାର ଆଗରୁ ଆମେ ଭାବନୁ କିଛି ପେଟେ ପକେଇ ଦଉଁ, ତ ଯାଇକରି ଆମେ ଗୁପଚୁପ୍ ଠେଲାରୁ ଗୁପଚୁପ୍ ଖାଇଦେନୁ। ଖେଲ୍ ଷ୍ଟାର୍ଟ ହେବା ଆଗରୁ ଜାତୀୟ ସଙ୍ଗୀତ ଗାନ କରାଯାଏସି, ତ ପିଲାମାନେ ଲାଇନ୍ ଅପ୍ ହଉଥିଲେ, ଇ ପଟେ ମୁଇଁ ଯାଇକରି ଟ୍ରଫି ଦେଖୁଥିନି, ଜିତଲା ପରେ ଆମେ କେନ୍ ଟ୍ରଫିଟା ନେମୁ ବୋଲି। ଇଟାର ପରେ ଖେଲଟା ଷ୍ଟାର୍ଟ ହେଇଗଲା। ଆମର ଦୁଇଟା ଓପନିଂ ବ୍ୟାଟ୍ସମ୍ୟାନ୍ ଖେଲବାର୍ ଲାଗି ବାହାରି ଗଲେ। ସମସ୍ତଙ୍କର ଆଶା ଆଉ ବିଶ୍ୱାସ ଯେ ଇମାନେ କେନ୍ତା କରି ଭଲ୍ ଖେଲବେ ଆଉ ଟ୍ରଫିଟା ଜିତିଯିମା। କିନ୍ତୁ ଧୀରେ ଧୀରେ ଖେଲଟା ବହୁତ ମଜା ଲାଗଲା। ଆଉ ଆମର ଟିମ୍ର 5ରୁ 6 ୱିକେଟ୍ ଯାଇ ସାରିଲାନ। ଖେଲର ମଜା ସେତେବେଲେ ଲାଗ୍ସି ଯେତେବେଲେ ସଭେ ତୁମକୁ ହାରବା ବୋଲି ଭାବୁଥିବେ ଆଉ ତମେ ଜିତିଯିବ। ଠିକ୍ ଆଜି ସେନ୍ତା ହିଁ ହେଲା। ଫାଇନାଲି ଆମେ ଜିତିଗନୁ। ଇଟା ହଉଛେ ଜିତବାର୍ ଖୁସି। ଯେନ୍ ମ୍ୟାଚ୍‌କେ 3ରୁ 4 ଦିନ ଧରି ଖେଲୁଥିଲେ ଆଉ ଆଜି ଫାଇନାଲ ଥିଲା। ସମସ୍ତେ ଜିତିକରି ବହୁତ ଖୁସି ଆଉ ଲାଷ୍ଟ ସେଲିବ୍ରେସନଟା ସବୁଦିନ ମନେ ରହେବା।